ଜୁହାର, ଜୟ ମା ସମଲେଇ। ଆଜିର ଭିଡିଓ ଆମେ ଦେଖମା ବରଗଡ଼ରୁ ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସେଞ୍ଚୁରୀ, ଡେବ୍ରିଗଡ଼ ଅଭୟାରଣ୍ୟକେ କେନ୍ତା କରି ଯିମା, କେନ୍ ଆଡ଼େ ଯିମା, ଚାଲୁନ୍ ଦେଖମା ଆମେ ଗୁଗଲ ମ୍ୟାପରେ। ଦେଖିପାରୁଥିବେ, ଇଟା ଆମର ବରଗଡ଼ ଟାଉନ। ବରଗଡ଼ ଟାଉନରୁ ଆମେ ଯଦି ଇ ରାସ୍ତାରେ ଯିମା, ସିଧା ଆମେ ସମ୍ବଲପୁର ଆଡ଼କେ ଯାଇପାରମା। ଇଟା ହଉଛେ ଆମର NH 6, ହେଲା। ଆମେ ଯଦି ସିଧା ସିଧା ଇଆଡ଼େ ଯଦି ଯିମା ବେଲେ ଇଟା ଆମେ ସୋହେଲା ଦେଇକରି ରାୟପୁର ଆଡ଼କେ ଯାଇପାରମା। ଆଉ ଆମେ ଯଦି ବରଗଡ଼ରୁ ଇ ରାସ୍ତାରେ ଯିମା ବେଲେ ଇଟା ହଉଛେ ଆମର NH 26, ଯେନ୍ଟା କି ବରପାଲି, ଡୁଙ୍ଗରିପାଲି ଦେଇକରି ବଲାଙ୍ଗୀର ଆଡ଼କେ ଯାଏସି, ହେଲା। ଆଉ ଆମେ ଯଦି ବରଗଡ଼ରୁ ଇ ରାସ୍ତାରେ ଯିମା ବେଲେ ସିଧା ଆମେ ଇଟା ଯାଇପାରମା, ଭଟଲିନୁ ଅମାଭୁନା ଆଡ଼କେ ଯାଇପାରମା। ବୋଇଲେ ବରଗଡ଼ନୁ ଆମର ଯିବାର ଅଛେ ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସେଞ୍ଚୁରୀ, ଡେବ୍ରିଗଡ଼ ଅଭୟାରଣ୍ୟ, ଯେନ୍ଟା କି ଏବେ ଟ୍ରେଣ୍ଡିଂରେ ଅଛେ। ବୋଇଲେ ଚାଲୁନ୍ ଦେଖମା ଆମେ ଗୁଗଲ ମ୍ୟାପରେ କେନ୍ କେନ୍ ଆଡ଼ୁ ଯାଇପାରବେ ଯେ। ବୋଇଲେ ବରଗଡ଼ନୁ ଆମେ ସିଧା ବାହାରମା ବୋଇଲେ ସିଧା ସମ୍ବଲପୁର ରୋଡ ଯିମା ବୋଇଲେ ସିଧା ଇନ ଯେ ଆମର ବିକାଶ ହସ୍ପିଟାଲ, ବିକାଶ ହସ୍ପିଟାଲନୁ ଫେର୍ ସିଧା ଆଗକେ ପଲେଇ ଯିମା ବୋଇଲେ ଇନ ଯେ ଆମର ବରହାଗୋଡ଼ା ଟୋଲ ଗେଟ୍, ବରହାଗୋଡ଼ା ଟୋଲ ଗେଟ୍ରେ ସିଧା ଆମେ ଯିମା, NH 6 ଇଟା, ହେଲା। NH 6 ଯେନ୍ଟା କି କୋଲକାତାରୁ ମୁମ୍ବାଇକେ ଇଟା କନେକ୍ଟ ହଉଛେ NH 6। NH 6ରେ ଯିମା ବୋଇଲେ ସିଧା ସିଧା ଇନ ଯେ ଆମର ରେଙ୍ଗାଲି କ୍ୟାମ୍ପ ଦେଖିପାରୁଥିବେ, ଇନ ଯେ ଆମର ରେଙ୍ଗାଲି କ୍ୟାମ୍ପ ଦେଓଭାଲ। ରେଙ୍ଗାଲି କ୍ୟାମ୍ପକେ ଆସଲା ପରେ ଇନ ଲେଫ୍ଟ କାଟମା, ହେଲା। ଆମେ ଆସମା ବରଗଡ଼ ବୋଇଲେ ଇନ ଲେଫ୍ଟ କାଟମା। ଲେଫ୍ଟ ସାଇଡ୍ ଯିମା ବୋଇଲେ ସିଧା ଆମେ ପାହାଡ଼ସିଗଡ଼ା ରୋଡ ଯିମା। ପାହାଡ଼ସିଗଡ଼ା ଲେଖା ହେଇଛେ ଦେଖିପାରୁଥିବେ, ପାହାଡ଼ସିଗଡ଼ା ରୋଡରେ ସିଧା ସିଧା ଯିମା ବୋଇଲେ ରେଙ୍ଗାଲି କ୍ୟାମ୍ପନୁ ସିଧା ଆମେ ଲେଫ୍ଟ କାଟଲା ପରେ ପାହାଡ଼ସିଗଡ଼ା ରୋଡ ଯିମା, କେନ୍ଦାଲେ କେନ୍ଦାଲେ ଯିମା। ହେଲା, କେନ୍ଦାଲେ କେନ୍ଦାଲେ ଆସଲା ପରେ ଇନ ଦେଖିପାରୁଥିବେ ଟାଙ୍ଗରପାଲି ଛକ୍ ଅଛେ। ଯେ ଟାଙ୍ଗରପାଲି ଛକ୍ ଅଛେ, ଏଟା ହଉଛେ ଆମର ବରଗଡ଼ ମେନ୍ କେନାଲ। ବରଗଡ଼ ମେନ୍ କେନାଲରୁ ଆମେ ଇଆଡ଼ୁ ଆସଲା ବୋଇଲେ ଆମେ କାଟମା ରାଇଟ୍ ସାଇଡ୍, ହେଲା। ରାଇଟ୍ ସାଇଡ୍ ଯଦି କାଟମା ବୋଇଲେ ସିଧା ସିଧା ବରଗଡ଼ ମେନ୍ କେନାଲରେ ଯିମା ବୋଇଲେ ସିଧା ସିଧା ଦେଖିପାରୁଥିବେ, ଇନ ଯେ ଆମର ପାହାଡ଼ସିଗଡ଼ା, ଏଟା ହଉଛେ ଆମର ପାହାଡ଼ସିଗଡ଼ା। ପାହାଡ଼ସିଗଡ଼ା ଦେଖିପାରୁଥିବେ CHC centre ଅଛେ, ଅତାବିରା, ଏଟା ଯାଉଛେ ଅତାବିରା ବ୍ଲକରେ ଯାଉଛେ ପାହାଡ଼ସିଗଡ଼ା, ହେଲା। ବୋଇଲେ ଆମେ ବରଗଡ଼ ମେନ୍ କେନାଲ ଯେନ୍ ଅଛେ, କେନାଲେ କେନାଲେ ଯିମା ବୋଇଲେ ସିଧା ସିଧା ଇ କେନାଲରେ ଯେନୁ ବାହାରିଛେ, ଇନକେ ଏଟା ପହଞ୍ଚିମା। ଦେଖିପାରୁଥିବେ ବରଗଡ଼ ମେନ୍ କେନାଲ। ଏଟା ହଉଛେ ଆମର ହୀରାକୁଦ ଡ୍ୟାମ୍, ହେଲା, ଏଟା ହଉଛେ ହୀରାକୁଦ ଡ୍ୟାମ୍। ହୀରାକୁଦ ଡ୍ୟାମର ଇନ ବରଗଡ଼ ମେନ୍ କେନାଲ ଇ ଜାଗାରୁ ବାହାରିଛେ। ଆମର ଗୁଟେ ସର୍ଟ ବି ଭିଡିଓ ଅଛେ, ଦେଖିଥିବେ, ୟୁଟ୍ୟୁବରେ ବି ଛଡ଼ା ଅଛେ, ଫେସବୁକରେ ଛଡ଼ା ଅଛେ, ବରଗଡ଼ ମେନ୍ କେନାଲ କେନୁ ବାହାରିଛେ ଆଉ କେନୁ ଲାଷ୍ଟ ହେଇଛେ, ହେଲା। ପୁରା ଆମର ଡଙ୍ଗା ବାଲା ସର୍ଟ ଭିଡିଓ ଅଛେ, ଯେମାନେ ନାଇଁ ଦେଖି, ଯାଇକରି ଦେଖିପାରବେ, ହେଲା। ବୋଇଲେ ବରଗଡ଼ ମେନ୍ କେନାଲ ଯେନ୍ ଇନୁ ବାହାରିଛେ, ବରଗଡ଼ ମେନ୍ କେନାଲକେ ଇନୁ ପହଞ୍ଚିଲା ପରେ ଆମେ ଆସଲା ଇଆଡ଼ୁ କରି, ଇଆଡ଼ୁ ଆସଲା ପରେ ବରଗଡ଼ ମେନ୍ କେନାଲ ବାହାରିଛେ, ଆମେ ଇଆଡ଼କେ ଯିମା, ହେଲା। ଆମେ ଇଆଡ଼କେ ଯିମା ବୋଇଲେ ସିଧା ସିଧା ବରଗଡ଼ ମେନ୍ କେନାଲରୁ ଆମେ କାଟମା ଲେଫ୍ଟ ସାଇଡ୍। ଲେଫ୍ଟ ସାଇଡ୍ କାଟମା ବୋଇଲେ ସିଧା ସିଧା ଆମେ ୱାଇଲ୍ଡ ଲାଇଫ ସେଞ୍ଚୁରୀକେ ପହଞ୍ଚି ପାରମା। ଦେଖିପାରୁଥିବେ, ଏଟା ହଉଛେ ଆମର ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସେଞ୍ଚୁରୀ ବରଗଡ଼, ହେଲା। ଏଟା ହଉଛେ ଆମର ବରଗଡ଼ ଜିଲ୍ଲାରେ ଯାଉଛେ, ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସେଞ୍ଚୁରୀ ବରଗଡ଼ ଜିଲ୍ଲାରେ ଯାଉଛେ, ହେଲା। ଏଟା ହଉଛେ ଆମର ଏବେ ଇ ଲୋକେସନଟା ଟ୍ରେଣ୍ଡିଂରେ ଅଛେ, ବହୁତ ଭିଡ ହଉଛନ୍ ଇନ, ନୂଆ ଘରଟେ ଇନ ବନା ହେଇଛେ, ହେଲା, ଯେନ୍ଟା କି ହଉଛେ ଆମର ମିନି ସୁଇଜରଲ୍ୟାଣ୍ଡ ବି କହୁଛନ୍। ଇନକେ ବହୁତ ଜଣ ଇହାଦେ ଆସୁଛନ୍, ବହୁତ ଭିଡ ହଉଛେ, ହେଲା। ଆଉ ଇଟା ଯେ ଆମର ବରଗଡ଼ରୁ ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସେଞ୍ଚୁରୀକେ ଦେଖିପାରିଲେ ଗୁଗଲ ମ୍ୟାପରେ ରୋଡ ମ୍ୟାପ, ହେଲା। ଆଉ ଗୁଟେ ରାସ୍ତା ଅଛେ ଗଡ଼ଭଙ୍ଗା ଆଡୁ, ସାଡେ ବି ଦେଖାମି, ଚାଲୁନ୍ ଦେଖମା ଏବେ ସମ୍ବଲପୁର ଆଡୁ, ହେଲା। ପହଲା ଆମେ ଦେଖିଦେମା ଗଡ଼ଭଙ୍ଗା ଆଡୁ। ବରଗଡ଼ରୁ ଆମେ ଯଦି ଗଡ଼ଭଙ୍ଗା ଆଡୁ ଯିମା ହେଲେ କେନ୍ ଆଡୁ ଯିମା, ଚାଲୁନ୍ ଦେଖମା। ବରଗଡ଼ନୁ ଆମେ ସିଧା ପଲେଇମା ଇଟା ସମ୍ବଲପୁର ରୋଡରେ, NH 6ରେ ବୋଲେ ରେଙ୍ଗାଲି କ୍ୟାମ୍ପ ଅଛେ, ରେଙ୍ଗାଲି କ୍ୟାମ୍ପରେ ସିଧା ସିଧା ଆଗକେ ଆମା ହେଲେ ଇନ ଯେ ଆମର ଗଡ଼ଭଙ୍ଗା। ଦେଖିପାରୁଥିବେ, ଇଟା ଯେ ଗଡ଼ଭଙ୍ଗା। ଗଡ଼ଭଙ୍ଗାରୁ ଆମେ ସିଧା ଇଆଡୁ ଆସଲା ପରେ ଇନ ଲେଫ୍ଟ କାଟମା। ଲେଫ୍ଟ କାଟଲା ପରେ ଇ ଯେନ୍ କେନାଲରେ ଯାଇଛେ, ସିଲାଟ ରୋଡ ଲେଖା ହେଇଛେ, ହେଲା। କେନାଲେ କେନାଲେ ସିଧା ଯିମା ବୋଲେ ହେଟା ଆମର ଯେନ୍ ବରଗଡ଼ ମେନ୍ କେନାଲ ଯେନ୍ ନେ ବାହାରିଛେ କେଁ, ସେ ଜାଗାରେ ପହଞ୍ଚିମା। ସିଧା ସିଧା ଯିମା ବୋଲେ ଦେଖିପାରୁଥିବେ, ବରଗଡ଼ ମେନ୍ କେନାଲକେ ଇନ ପହଞ୍ଚିମା। ଇନକେ ପହଞ୍ଚିଲା ପରେ ଇନ ପରେ ରାଇଟ୍ କାଟିଦେମା। ରାଇଟ୍ କାଟିଦେଲା ପରେ ଇନ ଯେନ୍ ବାହାରିଛେ ବରଗଡ଼ ମେନ୍ କେନାଲ ଜାଗାରେ ପହଞ୍ଚିମା। ଇ ଜାଗାରେ ପହଞ୍ଚିଲା ପରେ ଫେର୍ ସିଧା ଆମେ ଲେଫ୍ଟ କାଟିଦେମା। ଲେଫ୍ଟ କାଟିଦେଲା ପରେ ଫେର୍ ସିଧା ସିଧା ଆମେ ପହଞ୍ଚିଯିମା, ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସେଞ୍ଚୁରୀକେ ପହଞ୍ଚିଯିମା, ହେଲା। ତ ଏନ୍ତା କିଛି ଅଛେ, ଦେଖିପାରିଲେ। ବରଗଡ଼ନୁ ଯେନ୍ ମାନେ ଆସୁଛନ୍ ବୋଲେ ବରଗଡ଼ କି ବଲାଙ୍ଗୀର ଆଡୁ ଯେନ୍ ମାନେ ଆସୁଛନ୍ ବୋଲେ ବରଗଡ଼କେ ଆସବେ, ବରଗଡ଼ନୁ ଫେର୍ ସିଧା ପଲେଇବେ ଗଡ଼ଭଙ୍ଗା ଆଡୁ ବି ରାସ୍ତା ଅଛେ, ଆଉ ଆମେ ରେଙ୍ଗାଲି କ୍ୟାମ୍ପରୁ ସିଧା ଆମେ ପାହାଡ଼ସିଗଡ଼ା ଦେଇକରି ବି ରାସ୍ତା ଅଛେ, ସିଧା ଆମର ୱାଇଲ୍ଡ ଲାଇଫ ସେଞ୍ଚୁରୀକେ ପହଞ୍ଚି ପାରବେ, ହେଲା। ତାପରେ ଆମେ ଦେଖମା ସମ୍ବଲପୁର ଆଡୁ, ହେଲା। ଚାଲୁନ୍ ଦେଖମା ଆମେ ସମ୍ବଲପୁର ଆଡୁ। ଦେଖିପାରୁଥିବେ, ଏଟା ହଉଛେ ଆମର ସମ୍ବଲପୁର ସିଟି। ସମ୍ବଲପୁରରୁ ଯଦି ଯେନ୍ମାନେ ଯଦି ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସାଞ୍ଚୁରୀ, ଡେବ୍ରିଗଡ଼ ଅଭୟାରଣ୍ୟ ଯିବାର୍ ଲାଗି ଚାହୁଁଛନ୍ ବୋଇଲେ କେନ୍ ଆଡ଼ୁ ଯିବେ? ଚାଲୁନ୍ ଦେଖମା ଗୁଗଲ ମ୍ୟାପ୍‌ରେ। ଦେଖିପାରୁଥିବେ, ଏଇଟା ହଉଛେ ଆମର ସମ୍ବଲପୁରରୁ ସିଧା ଆମେ ପଲେଇ ଆଏମା ସମଲେଇ ମନ୍ଦିର। ସମଲେଇ ମନ୍ଦିର ଆମର ଯେନ୍ ରିଙ୍ଗ ରୋଡ ଅଛେ, ଇ ରିଙ୍ଗ ରୋଡରେ ସିଧା ସିଧା ଆମେ ମହାନଦ ଖଣି ଖଣି ଯଦି ଆମେ ଯିମା ବୋଇଲେ ଜୁହାର ସମ୍ବଲପୁରକେ ପହଞ୍ଚିମା। ଦେଖିପାରୁଥିବେ, ଇନ ଆମର ରେଲ ଲାଇନ ବ୍ରିଜ ଡେଗି ଦେବେ। ରେଲ ଲାଇନ ବ୍ରିଜ ଡେଗଲା ପରେ ଇନ ଯେ ଆମର ଜୁହାର ସମ୍ବଲପୁରକେ ପହଞ୍ଚିମା। ଜୁହାର ସମ୍ବଲପୁରକେ ପହଞ୍ଚିଲା ପରେ ଏଟା ଆମେ ଆସିଗଲା କେନ୍‌କେ? ସିଧା ଆମେ NHକେ ପହଞ୍ଚିମା, NH 6। NH 6ରୁ ଆମେ ଇଆଡ଼କେ ଯିମା ବୋଇଲେ ଅଠାପାଲକେ ପହଞ୍ଚିମା, ଆଉ ଆମେ ଇଆଡ଼କେ ଯିମା ବୋଇଲେ ସିଧା ଆମେ ବରଗଡ଼ ଆଡ଼କେ ଯାଇପାରମା। ବୋଇଲେ ଆମର ଯିବାର ଅଛି ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସାଞ୍ଚୁରୀ। ବୋଇଲେ ଆମେ ଯଦି ବରଗଡ଼ ରୋଡ ଯିମା ବୋଇଲେ ସିଧା ସିଧା ଲକ୍ଷ୍ମୀ ଡୁଙ୍ଗରି, ଲକ୍ଷ୍ମୀ ଡୁଙ୍ଗରି ଯେନ୍ ଅଛେ, ଯେନ୍ ପାହାଡ଼ଟେ ଯେନ୍ ଅଛେ, ଜାନିଥିବେ, ବୋଇଲେ ସିଧା ଆମେ ପଲେଇଆମା ମହାନଦୀ ବ୍ରିଜ। ମହାନଦୀ ବ୍ରିଜ ନୁ ସିଧା ସିଧା ପଲେଇଆମା ସିଧା PC bridge. PC bridge ବୁଲଲା ନୁ ସିଧା ସିଧା ପଲେଇଆମା ବୋଇଲେ ଇଟା ହୀରାକୁଦ ଷ୍ଟେସନ ଅଛେ। ହୀରାକୁଦ ଷ୍ଟେସନରୁ ଆଗକେ ଆଇବେ ବୋଇଲେ ଟିକେ ବାକି ଦେଖିପାରୁଥିବେ, ଇନ ଯେ ଆମର ଜ୍ୟୋତି ବିହାର ରୋଡ, ହେଲା। ଜ୍ୟୋତି ବିହାର ରୋଡରେ ସିଧା ସିଧା ପଲେଇ ଯିମା ସିଧା, ଇନ ଯେ ଆମର ସମ୍ବଲପୁର ୟୁନିଭର୍ସିଟି। ସମ୍ବଲପୁର ୟୁନିଭର୍ସିଟିର ସିଧା ସିଧା ପଲେଇ ଯିମା ବୋଇଲେ ଇନ ଯେ ଆମର APJ Abdul Kalam ପ୍ଲାନେଟୋରିୟମ ଅଛି। ସିଧା ସିଧା ପଲେଇ ଯିମା ବୋଇଲେ ଦେଖିପାରୁଥିବେ ହୀରାକୁଦ ଡ୍ୟାମ ରୋଡ। ହୀରାକୁଦ ଡ୍ୟାମ ରୋଡରେ ସିଧା ଆମେ ଜବାହର ମିନାର ଆଗେ ନାଇଁ ଯାଇକରି ଇଆଡ଼େ ରାସ୍ତାଟେ ଅଛେ, ଦେଖିପାରୁଥିବେ, ଏ ରାସ୍ତା ଯେନ୍ ଅଛେ ଜିରୋ ପଏଣ୍ଟ ରାସ୍ତା, ହେଲା। ଜିରୋ ପଏଣ୍ଟ ରାସ୍ତାରେ ଆମେ ଯିମା ବୋଇଲେ ସିଧା ଇନ ଯେନ୍ ହୀରାକୁଦ ଡ୍ୟାମର ସିଧା ସିଧା ଇ ସାଇଡ୍ ସାଇଡ୍‌ରେ ଯିମା। ହୀରାକୁଦ ଡ୍ୟାମ ସନସେଟ୍ ଭ୍ୟୁ, ଇଟା ଆମେ ସିଧା ସିଧା ଯିମା ବୋଇଲେ ହୀରାକୁଦ ଡ୍ୟାମ ପୁରା ସାଇଡ୍ ସାଇଡ୍ ପୁରା ଖଣି ଖଣି ଯିମା ବୋଇଲେ ଆମେ ପହଞ୍ଚିମା ଜିରୋ ପଏଣ୍ଟକେ, ହେଲା। ଜିରୋ ପଏଣ୍ଟରୁ ତାପରେ ଷ୍ଟାର୍ଟ ହେଲା ଆମର ରାଇଟ୍ ଡାଇକ୍ ରୋଡ। ରାଇଟ୍ ଡାଇକ୍ ରୋଡରେ ସିଧା ସିଧା ଆମେ ଯିମା ବୋଇଲେ ସିଧା ଦେଖିପାରୁଥିବେ ହୀରାକୁଦ ଡ୍ୟାମ। ରାଇଟ୍ ଡାଇକ୍ ରୋଡରେ ଯିମା ବୋଇଲେ ସିଧା ସିଧା ଫେର୍ ସେ ଜାଗାକେ ପହଞ୍ଚିମା। କେନ୍ ଜାଗା? ବରଗଡ଼ ମେନ୍ କେନାଲ ଯେନୁ ବାହାରିଛେ ସେ କେନାଲରେ ପହଞ୍ଚିମା। ଦେଖିପାରୁଥିବେ, ସିଧା ସିଧା ରୋଡରେ ଆମେ ବୋଇଲେ ରାଇଟ୍ ଡାଇକ୍‌ରେ ଏଟା ପହଞ୍ଚିଲା, ବରଗଡ଼ ମେନ୍ କେନାଲକେ ପହଞ୍ଚିଲା। ବରଗଡ଼ ମେନ୍ କେନାଲକେ ପହଞ୍ଚିଲା ବେଲେ ମୁଇଁ ଆଉ ଗୁଟେ କଥା କହବାର୍ ଚାହୁଁଛେ, ଆମେ ଇଆଡ଼ୁ ଆସିଲା ସମ୍ବଲପୁର ଆଡ଼ୁ ସିଧା ପଲେଇ ଯିମା, ଆଉ ଆମେ ଇଆଡ଼ୁ ଆସିଲା, ହେଲା, ଆମେ ଇଆଡ଼ୁ ଯେନ୍ ଆସିଲା ବରଗଡ଼ ଆଡ଼ୁ ଆମେ ଇଆଡ଼କେ ଯିମା। ହେଲା, ଇଆଡ଼େ ଯିମା ବୋଇଲେ ସମ୍ବଲପୁର ଆଡ଼ୁ ଆସିଲା ପରେ ସିଧା ଆମେ କେନ୍ସେ ନାଇଁ କାଟିକରି ସିଧା ସିଧା ଯିମା। ସିଧା ସିଧା ଗଲା ପରେ ଇନ ଅଛେ ଆମର ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସାଞ୍ଚୁରୀ ବରଗଡ଼, ଯେନ୍ଟା କି ଆମେ କହୁଛୁ ଡେବ୍ରିଗଡ଼ ଅଭୟାରଣ୍ୟ, ହେଲା, ଓଡ଼ିଆରେ। ବୋଇଲେ ଏନ୍ତା କି ଥିଲା ଦେଖିପାରିଲେ ରୋଡ ମ୍ୟାପ୍, ସମ୍ବଲପୁରରୁ କେନ୍ ଆଡ଼ୁ ଆସିବେ ଯେ ଦେଖିପାରିଲେ ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସାଞ୍ଚୁରୀକେ, ଆଉ ବରଗଡ଼ରୁ କେନ୍ ଆଡ଼ୁ ଆସିବେ ଯେ ଦେଖିପାରିଲେ ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସାଞ୍ଚୁରୀକେ, ହେଲା। ତ ଆଜିର ଭିଡିଓ ଏନ୍ତା କିଛି ଥିଲା। ଯଦି ଭିଡିଓ ଭଲ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.